ରାଜଲକ୍ଷ୍ମୀନାଥଙ୍କର ଧନଜନ ଭୋଗଲକ୍ଷ୍ମୀ ପରିପୂର୍ଣ୍ଣମସ୍ତୁ। ଶୁଭಂ ଭବତୁ, ଶୁଭಂ ଭବତୁ, ଶୁଭାନି ଭବନ୍ତୁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ସମସ୍ତେ ଭଲରେ ଅଛୁଁ। ଆଉ ଇଟା ଦେଖୁନ୍, ଧର୍ମିଷ୍ଠା ସ୍କୁଲ ଖୁଲଲାନ। ଆଉ ଇଟା ସକାଲ ପଢ଼ା ହଉଛେ ବୋଲେ ଇଟା ତାର୍ ବାପା ଇଟା ସ୍କୁଲ ନେଇ ଛାଡୁଛନ୍। ଆଉ ଯେନ୍ ଦିନ ଇଟା ଯାଉଥିଲା ସ୍କୁଲ, ହେଦିନ ପୁରା ପାଏନ୍ ବର୍ଷୁଥିଲା, ଇଟା ଟିକେ ଟିକେ ପାଏନ୍ ବର୍ଷୁଥିଲା ବହୁତ୍। ଆଉ ଇଟା ତାହାକେ ଲମେଇ ଦେଲି ସ୍କୁଲ, ଆଉ ଇଟା ଆସୁଛେଁ ଘରକେ। ଆଉ ବହୁତ୍ ଦିନ ବାଦ୍ ଭିଡ଼ିଓ ଦଉଛେଁ, ଆଉ ଟାଇମ୍ ନି ମିଲୁଥିଲା, ହେଥିଲାଗି ଭିଡ଼ିଓ ନି ଦଉଥିଲି। ଆଉ ଇଟା ଦେଖୁନ୍, ଇଟା 12 ବଜିଥିଲା, ଆଉ ଇଟା ଗୁଟେ ଫ୍ଲିପକାର୍ଟ ରେ ପାର୍ସଲ୍ ଗୁଟେ ମଗେଇଥିଲି କହୁନ୍। ତ ଇଟା ହଉଛେ, ଇଟା ବାବୁ ଛୁଆର୍ ଲାଗି ନେଲ୍ କଟର୍ ମଗେଇଥିଲି, ଛୁଆମାନଙ୍କରଟା ଇଟା ଆଇଛେ, ଆଉ ବହୁତ ହିଁ ବଢ଼ିଆ ବାହାରଲା। ଆଉ ଇଟା ଦେଖୁନ୍ ତ, ଇଟା ଛୁଆମାନଙ୍କର୍ ନେଲ୍ କଟର୍ ଆଉ କଇଁଚି ଆଉ ଗୁଟେ ଇଟା ନଖ୍ କେ ସଫା କରବାର୍ ଲାଗି ଆଉ ଗୁଟେ କାଟି ସାରଲା ପରେ ନଖ୍ କେ ଯେନ୍ ସାଇଜ୍ ନି କରସନ୍, ସେଟା ଇଟା ଆଇଛେ। ଆଉ ଇଟା ଦେଖୁନ୍ ତ, ଇଟା ବେଲ୍ ବୁଡ଼ା ଟାଇମ୍‌ର ଭିଡ଼ିଓ ଏ। ଆଉ ଆମର୍ ବାବୁକେ ଇଟା 21 ଦିନ ହେଲା ବେଲେ ଇଟା ବାହ୍ମଣକେ ଡାକିକିରି ଇଟା ଘରେ ଇଟା ଆମେ ପୂଜା କରଉଛୁଁ। ଆଉ ବାହ୍ମଣକେ ଡାକିକିରି ଇଟା ପୂଜା କରୁଛୁଁ। ଆଉ ବାବୁର ଜାତକ୍ ନାଁ 2 ଥି ବାହାରଲା ବେଲେ ଇଟା ତା ଜାତକ୍ ନାଁ ଦେଇକିରି ଇଟା ମାନେ ସବୁ ପୂଜା କରୁଛୁଁ। ଆଉ ପଛେ ଏକା ବାବୁର୍ ଫିର୍ ଭାତ୍ ଖୁଆ କରମୁ କହୁଁ। ତ ଇଟା ଆମର୍ ସାଇଟ୍ ଆଡ଼େ ଏନ୍ତା କରସନ୍। ଆଉ କୀର୍ତ୍ତନ୍ ବି କରସନ୍ ଯେ ଆମେ କୀର୍ତ୍ତନ୍ ନି କରି, ଇଟା ବାହ୍ମଣକେ ଇଟା ଡାକିକିରି ଇଟା ବାବୁର୍ ନାଁ ଇଟା 2 ଥି ବାହାରିଛେ ବେଲେ ଇଟା ଦେଇ ଦଉଛୁଁ। ଆଉ ଇଟା ବାପା ଘରେ ଧରିଛନ୍ ବାବୁକେ, ଘରର୍ ବଡ଼୍ ଲୋକ୍ ଧରସନ୍, ବାପା ତ ଧରିଛନ୍ ଇଟା। ଆଉ ଆମର୍ ଆଡ଼େ ତ ଏନ୍ତା କରସନ୍ ଏକ୍ସିଆ କହୁଁ, ଇଟା ଏକ୍ସିଆ ଏ ଇଟା। ଆଉ ହେଦିନ ରାତି ବହୁତ୍ ପାଏନ୍ ବରସ୍ଲା।